କାଏ? ବଲାଙ୍ଗୀର, I love you. ତମକୁ ଯେନ୍ତା ଲାଗଲା, ବାକି ମୁଇଁ ଡରି ମରିଥିଲି ନ, ଯେନ୍ ତୁଟା ପଲେଇ ବସଲେ ଯେ। କିଏ କିଏ ଠାରି ଠୁରା କରି କାଣା ଫ୍ଲାଇଂ କିସ୍ ମାରିଲା, ଟୁକେଲା ପଲେଇ ବସଲା କାଁ ବୋଲୁଥିଲି ମୁଇଁ। ମାରବ ତୁମେ, ସେଟା କରି ମୁଇଁ ଡରି ମଲି। ଆର୍ ତଲର ତାର ପରଫରମାନ୍ସ ଟିକେ ଜୋରଦାର, ତାକର ଲାଗି ଜୋରଦାର ତାଲି ହେବାର କଥା। ତା କାଁ ହେଲା ଯେ ବର୍ତ୍ତମାନ ସମ୍ବଲପୁରୀ ଭିଡିଓ ଜଗତରେ ତାକର ଦମ ଅଛି, ଜାନି ପାରଲେ ତ ବରକସ ତାଲିଟେ ହେବାର କଥା ନନୀର ଲାଗି। ଆମକେ ଦେଖବାର୍ ଲାଗି, ଏତେ ସପୋର୍ଟ ଦେବାର୍ ଲାଗି, ଏତେ ପ୍ୟାର ଦେବାର୍ ଲାଗି ସ୍ୱାଭିମାନ ପରିବାର ଅର୍ଗାନାଇଜର୍ସକେ ମୁଇଁ ବହୁତ ବହୁତ ଧନ୍ୟବାଦ ଜଣାଇବାର ଚାହୁଁଛେ କି ବ୍ୟାକ୍ ଅଫ୍ ନାଇଁ କଲେ ଆଉ ଇ ଇଭେଣ୍ଟକୁ ହେବାରକେ ଦେଲେ, ସକ୍ସେସ୍ ହେଲା ଯେ ବହୁତ ଭଲ ଲାଗୁଛେ। ଏତେ ଲୋକମାନଙ୍କୁ ଦେଖିକି ଇ ବର୍ଷାରେ ଆସିବାର ଲାଗି ଆଉ ଏତେ ପ୍ୟାର ଦେବାର ଲାଗି ବହୁତ ବହୁତ ଭଲ ଲାଗଲା। ବଲାଙ୍ଗୀର, I love you. ଜୟ ଜୟ ବଲାଙ୍ଗୀର, ଜୟ ଜୟ ବଲାଙ୍ଗୀର, ଜୟ କୋଶଲ। ଆକ୍ଚୁଆଲି ଟୋଟାଲ ସ୍ୱାଭିମାନ ପରିବାରର ଯେତେ ବି ମେମ୍ବର୍ସ ଅଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଦେବି। ଆଉ ତାଙ୍କର ଏଇଟା 4 ନମ୍ବର ବର୍ଷ ବୋଧେ, 4 ନମ୍ବର ବର୍ଷ। ଆଉ ବଲାଙ୍ଗୀରର ଯେତେ ବି ଜନତା ଅଛନ୍, ଯେତେ ଭାଇମାନେ ଅଛନ୍, ଯେତେ ଦାଦାମାନେ ଅଛନ୍, ଏତେ ବର୍ଷାରେ ବି ମୁଁ ଭାବି ନି ଥାଇ, ମୁଁ ଭାବୁଥିଲି 50-60 ଲୋକ ଆସିବେ ବୋଲିକରି। ସମସ୍ତଙ୍କୁ ଜୁହାର। Thank you, thank you. ସମସ୍ତଙ୍କୁ ଜୁହାର, ନୂଆଖାଇ ଜୁହାର, ଦୁର୍ଗା ପୂଜାର ଜୁହାର, ଆଉ ଦିୱାଲୀରଟା ବି। କାଁ କରି ବେଲେ ମୁଇଁ ଆସି ପାରମି ନାଇଁ ପାରମି ଇ ଭିତରେ ବଲାଙ୍ଗୀର, ସମକୁ କହି ଦେଇକିରି ଯାଏଁ ବୋଇଲି। ଆଉ ପିଲାମାନଙ୍କୁ ଗୁଟେ କଥା କହୁଛେଁ, ଯେନ୍ ମାନେ କୁଆଁରା ଅଛ, ଦୁଇଟା ଜିନିଷ ଧ୍ୟାନ ସେ ଶୁନିଥ, ଦୁଇଟା ଜିନିଷ ଜିନ୍ଦଗିରେ ମାନେ କେଭେ ନାଇଁ କରବ ହେ ଭୁଲ। ମୁଇଁ କହୁଛେଁ, ପହଲାଟା ହେଲା 30 ବରଷ ପୂର୍ବରୁ କେଭେ ବିହା ନାଇଁ ହେବୁ। ସବୁ କୁଆଁରା ମାନଙ୍କର ଲାଗି, ଯେନ୍ ମାନେ ଫସି ସାଇଲେନ ତାକର ଲାଗି ନୁହେଁ ସେ, ସେମାନଙ୍କରଟା ଗଲାନ। ତ କୁଆଁରା ମାନଙ୍କର ଲାଗି ପହଲା ଜିନିଷ, ଯୁଡ଼େ ଜିନିଷ ଧ୍ୟାନ ଦେଇଥିବ। ପହଲା ଜିନିଷଟା ହେଲା 30 ବରଷ ପୂର୍ବରୁ କେଭେ ବିହା ନାଇଁ ହେବ, ଆଉ 2 ନମ୍ବର ଜିନିଷ ହେଲା 30 ବରଷ ପରେ ବି କେଭେ ବିହା ନାଇଁ ହେବ। ହଁ, ମତେ ଜଣେ ଇନ ପଛାଡ଼େ ପଚରଉଥିଲେ, "ଦାଦା, ଲଭ୍ ମ୍ୟାରେଜ ଆଉ ଆରେଞ୍ଜ ମ୍ୟାରେଜ ଭିତରେ ଫରକ କାଣା?" ବୋଇଲେ ଯେ ମୁଇଁ କହେଲି, ସମାନ ପାଖାପାଖି ହେ ବୋଇଲି। ତାକୁ ବୁଝାଲି ମୁଇଁ, ଦେଖ, ଲଭ୍ ମ୍ୟାରେଜ ଥି କାଣା ହେସି କେଁ, ପିଲାଟେ ଟୁକେଲଟେ ଦୁହି ଜଣ ଆଏସନ୍ ଆର୍ କୁଆଁକେ ଡେଗାସନ୍ ରୋଜୁ। କିନ୍ତୁ ଆରେଞ୍ଜ ମ୍ୟାରେଜ ଥି କାଣା ହେସି କେଁ, ପିଲା ଘର ଆଡୁ 5-10 ଜଣ, ଟୁକେଲ ଘର ଆଡୁ 5-10 ଜଣ ନେଇକିରି ଲାତ ମାରିକିରି ଠେଲସନ୍। କିନ୍ତୁ କୁଆଁ ଥି ପଡ଼ବାରଟାକେ ହିଁ ବିହା କୁହାଯାଏସି। ମାନେ ବୁଝି ପାରବ ନାଇଁ ପାରବ ବୋଲି ବୁଝେଇଦେଲି। କାଁ କରି ବେଲେ ମୁଇଁ ବିହା ହେଲିନ ବୋଲି ମୋର୍ ମୁହଁନୁ ଏତ୍କି ଜ୍ଞାନ ପାଇ ପାରୁଛ ତୁମେ। କାଁ କରି ବେଲେ ବିହା ହେବାର 6 ମାସ ଭିତରେ ବୁଝିଗଲି ସଂସାର ମୋହ ମାୟା ହେ। କିଛି ନାଇଁ, ଆସିଛୁ ଖାଲି ଅକ୍ସିଜେନ ସାରି ଲେଖା ଲାଗୁଛେ ମତେ। ହଁ ଭାଇ, ଘରେ ମତେ ଇଜ୍ଜତ କିଛି ନାଇନ ଘରେ ମୋର। ସିରିୟସଲି, ଯେନ୍ ମାନେ ବିହା ହେଲାନ କାହାର କାହାରଟା ଥିବା ବେଲେ ମୁଇଁ କହି ନାଇଁ ପାରେ। ବାକି ବଡ଼ ଭାଗି ଲୋକରଟା ଘରେ ଇଜ୍ଜତ ନାଇଁ ଥିବା। ଆମର ଆଗରେ ଦେଖେ ହେଲେ ତୁੜੇ ହେବା। ଘରେ ଯେତେବେଲେ ମାଇଝି ଗୁର୍ରାସି ନାଇଁ କେଁ, ଗହେତାର କଲଜା ପାଏନ୍ ହେଇଯାଏସି। କାଏଁଟା ହେଇଗଲାନ କାଏଁ, କେନ୍ ଆଡୁ ଫିର ଭୂମିକମ୍ପ ହେବା କାଏଁ? ହେତିନୁ ଅନୁମାନ କରିକିରି ଚାରଟା ଜିନିଷ ଗହେତା ତାର ଆଡୁ ପଚରେଇ ଦେସି। କାଁ ହେଲା ଗୋ? ଶାଢ଼ୀ ସୁଢ଼ା ନୂଆଟା ଘିନବ ଭାଇ? ନାଇଁ, ନାଇଁ, କାଁ ହେଲା? ତୋର ମା ଘର ଆଡୁ ବୁଲି ଆଇବ କାଁ? ନାଇଁ, ମାନେ ହେନ୍ତା ବହୁତ, ବିହା ହେଲେ ଜାନି ପାରବ। ବ୍ୟାଚଲର ମାନଙ୍କର ଲାଗି କହେମି, ପହଲା କଥା, ତୁମେ ମାନେ ଦୁନିଆ ଦେଖୁଛ ଏଛେନ୍, ଜେନ୍ ଜି ଛୁଆ, ଜେନ୍ ଜି ପରେ ଏଇଟା କାଏଁ ଛୁଆ ଯେ ମୁଇଁ ଏଇଟା ଗୁଟେ ଅଲଗା କାଁଟା ବାହାରଲି କାଁ ବୋଲୁଥିଲି। ଜେନ୍ ଜି ବୋଲୁଛନ୍ ସେମାନଙ୍କୁ। ତ ସେ ଆଉ ଗୁଟେ କଥା ଭାଇମାନେ, ଇ ଟୁକେଲ ମାନଙ୍କର ଗୁଟେ କଥା ମୁଇଁ ବୁଝି ନାଇଁ ପାରବାର, ଲିପଷ୍ଟିକ କାଁ କରି ଲଗାସନ୍? ମୁହଁ ବାଉଣ୍ଡ୍ରି ଦେସନ୍ କାଁ ବୋଲସି ମୁଇଁ। ମୋର୍ ହିସାବେ ଭାଲ ଦାଁତ ମାନେ ବାହାରିକିରି ନାଇଁ ପଲାବେ ବୋଲି ବାଉଣ୍ଡ୍ରି ଦେଉଥିବେ। କିନ୍ତୁ ସିରିୟସଲି କେନ୍ସି ନୁ ଏନ୍ତା ସକାଲେ ଅଚାନକ ଅଚାନକ ଉଠବୁ ଆର୍ ଜୁମରା ସୁରେ କେନ୍ସି ଲିପଷ୍ଟିକ ଲଗାଲା ଟୁକେଲଟେ ଦେଖି ଦେଇଛୁ କି ନି ବେଲେ ରାତି ସପନ ଥି ଟଣେଇ ଆସନ୍ ବୋ। ହଁ ଭାଇ, ଦରଦ ରକତ ପିଇକିରି ଆଇଛେ ଲେଖା ଦିଶସି ଲିପଷ୍ଟିକ ଲଗାଲାଟା। ତ ଇ ଲୁକର ଜୀବନ ଥି ଡର ଢୁକି ଯାସି କି କେତେବେଲେ ଇଏ ହେଇଯିମି। ବାକି ବଡ଼ ବଡ଼କା ମାନେ ଅଛନ୍, ତାଙ୍କୁ ମୁଇଁ, ଆମର ଆଜ୍ଞା ମାନେ ଅଛନ୍, ତ ମୁଇଁ ଦୁଇ ତିନିଟା ସରକାରୀ କଥା ବି କହେବାର ଅଛେ। ତ ଆଜ୍ଞା, ଅନୁମତି ଟିକେ ଦେଲେ ମୁଇଁ ସରକାରୀ କଥା ଦୁଇ ତିନି। ଅନୁମତି ଦେଇ ଦେଇଛ ବୋଲେ ଆଉ କାଁ କର୍ମା? ଆଜ୍ଞା, ଇ ଯେନ୍ 80 ବର୍ଷେ ଭତ୍ତା ଦିଆ ହଉଛେ, ଇ ବୁଢ଼ା ମାନେ ଆଜକାଲି ତ 40, 45, 50, 60 ଭିତରେ ନିପଟୁଛନ୍, 80 ନୁ ଆର୍ କାଣା ଆତ୍ମା ଆସିକିରି ନଉଥିବେ ବେଲେ ଆଜ୍ଞା। ମୁଇଁ ଭାବୁଛେଁ କି ଭତ୍ତା ଆପଣଙ୍କୁ 35 ବରଷ ନୁ ଦେଇଦେବାର କଥା, ଭଲେ ହି ସେଥିରେ ବେକାରୀ ଭତ୍ତା କରିଦିଅ ପଛେ ଏଟା। କିନ୍ତୁ 35 ବର୍ଷ ଦେଇଦିଅ ଯେ ପିଲା 45, 40 ବରଷ ତକ୍ ପିଇ ଖାଇକିରି ମରବେ। ଇମାନଙ୍କୁ ବୁଝେଇ ନାଇଁ ହୁଏ। ଆଉ ଗୁଟେ କଥା ଆଜ୍ଞା, ଏଛେନ୍ ସ୍ୱଚ୍ଛ ଭାରତ ଅଭିଯାନ ଚାଲିଛେ, ଘରେ ଘରେ ପାଇଖାନା ଦିଆ ହଉଛେ। ବାକି ଯେନ୍ ସାଇଜର ପାଇଖାନା ଦିଆ ହଉଛେ ଆଜ୍ଞା, ଢୁକି ଗଲେ କିନ୍ଦ୍ରି ନାଇଁ ହେବା। କାର୍ଯ୍ୟକ୍ରମ ଯଦି ଲାଗୁଛେ ଏନ୍ତା ପାଏନ୍ ଧରିକିରି ପଛଡ଼ିଆ ଢୁକବାର୍କେ ପଡୁଛେ ଆଜ୍ଞା। କାର୍ଯ୍ୟକ୍ରମ ସାରିକି ଫେର୍ ଆଗଡ଼ିଆ ବାହାର। ନାଇଁ, ଆମର ମାନଙ୍କର ଏନ୍ତା କିଛି ନାଇଁ। କିଏ ବିଚରା ଭାଇ ତେଲ ମସଲା ଜହ ଖାଇ ଦେଇଥିବା, ପିଚକାରି ମାରୁଥିବା, କାନ୍ଥି କଲର ହେଇଯିବା ନା। ତ ମୁଇଁ କାଣା ଭାବୁଛେଁ ଆଜ୍ଞା, ବନେ 10 ବାଇ 10ର ଗୁଟେ ଲେଟ୍ରିନ୍ ଦେଲେ ଆମେ କିନ୍ଦ୍ରି ବୁଲି କରି ହଗି ପାରମା। ଆଉ ଗୁଟେ କଥା ଆଜ୍ଞା, ଆମର ମେନ୍ କରି ମରଦ ମାନଙ୍କର ଉପରେ ଗୁଟେ ଅତ୍ୟାଚାରଟେ ହଉଛେ। କାଁ କରି ବେଲେ ଯାହାର ଗହେତା ମରିଗଲେ ମାଇଝିକେ ବିଧବା ଭତ୍ତା ଦିଆ ହଉଛେ ଆଜ୍ଞା। ଯାହାର ମାଇଝି ମରିଗଲେ ଗହେତାକେ ରଁଡ଼ା ଭତ୍ତା ଦିଆଯାଉ ଆଜ୍ଞା। ଆମେ କାଁ କଲୁ ଆଜ୍ଞା? ନାଇଁ ଆଜ୍ଞା, ଦେବାର କଥା କି ନାଇଁ? ନାଇଁ, ରଁଡ଼ା ଭତ୍ତା ଯଦି ନାଇଁ ଦେବାର, କମ ସେ କମ ବିପିଏଲ କାର୍ଡ ଲେଖେ ଗୁଟେ ବିପିଏଲ କନିଆ ଦେତେ ହେଲେ। ବିଚରା ରଁଡ଼ା ହେଇଯାଇଛେ ନା, ଭଲେ ହି ପଛେ ସେ ବିପିଏଲ କାର୍ଡ ନେଲା ଲେଖେ ନେଇ ପଛେ ଯାଏତେ ଫିର ନେଲେ। ବାକି ହେନ୍ତା କିଛି ନାଇଁ ଆଜ୍ଞା, ଜୋକ୍ସ ଆପାର୍ଟ, ସରି ଆଜ୍ଞା। ବାକି କାଁ କରବେ, ପେଟର ଲାଗି ଏନ୍ତା ଜିନିଷ ମାନେ କହେବାର୍ କେ ପଡସି ଆଜ୍ଞା। ମୋର୍ ବି ଘରେ ଛୋଟଟେ କନିଆ ଅଛେ ତ। ହଁ, ଭଗବାନଙ୍କର ଦୟାନୁ ମୋର୍ ଗୁଟେ ନ ମା ଆର୍ ଗୁଟେ ନ ବୁଆ। ଯେ ମୁଇଁ ମାଗସି, କିନ୍ତୁ ମୋର୍ ବାପା ଛୁଆ ବେଲୁ ଆମର୍ ଉପରେ ତାର୍ ମାନେ ଅବହେଲା କରିଦେଲେ, ମୋର୍ ବାପାଟା ମେନ୍ କରି। ଆଜ୍ଞା ଦେଖୁନ୍, ଯାହାର ଘରେ ଟୁକେଲଟେ ଜନମ ହେଲେ, ତାକେ କେତେ ଲୋକ୍ ତାର୍ ମାନେ କଂଗ୍ରାଚୁଲେସନ ବୋ, ତୋର୍ ଘରେ ଲକ୍ଷ୍ମୀ ଆଇଲେ, ତୋର୍ ଘରେ ମା ଆସଲେ, ଦେଖ ଏଛେନ୍ ଲକ୍ଷ୍ମୀ ଆଇଲେ ବୋଲସନ୍। ଆଜ୍ଞା, ପିଲାଟେ ଜନ୍ମ ହେଲେ କିଏ କହିଛେ ତମର୍ ଘରକେ ବିଷ୍ଣୁ ଆଇଲେ କି ଶିବ ଆଇଲେ ବୋଲି? ଆମେ ଜନମ ହେଲା ସୁରେ ହେଇଯାଇଛୁଁ ଆଜ୍ଞା। ମତେ ତ ଲାଗ୍ସି ଆମେ ତାମିଲନାଡୁ ଯିବାର୍ ଲାଗି ଜନମ ହେଇଛୁଁ କାଁ ଲେଖା ଲାଗ୍ସି ଘାଏ ଘାଏ। ନାଇଁ, ବାକି ଆମେ ପିଲାମାନଙ୍କର ଉପରେ ଛୁଆ ବେଲୁ ଅତ୍ୟାଚାର ହଉଛେ। ଟୁକେଲ ମାନଙ୍କୁ କୁହାହେଲା, ସଭିଏଁ ପଢ଼ାନ୍ତୁ, ସଭିଏଁ ପଢ଼ାନ୍ତୁ, ବେଟି ପଢ଼ାଓ, ବେଟି ବଚାଓ ବୋଇଲେ ପିଲାମାନେ କେନ୍ତା କରବେ ଆଜ୍ଞା? ଏମାନଙ୍କରଟା ଟିକେ ବୁଝୁନ୍ ଆଜ୍ଞା, ଏମାନେ ମରିଯିବେ ଏ ବିଚରେ ଇନଷ୍ଟାଗ୍ରାମ ଥି ଡେଗି ଡେଗି। ଏମାନଙ୍କର ଅବସ୍ଥା ଏନ୍ତା ହେଇଗଲାନ ଆଜ୍ଞା, ଅଧା ଘଣ୍ଟା ମୋବାଇଲ ନାଇଁ ଚଲାଲେ ବିପି ଲୋ ହେଇଯାଉଛେ। ହଁ, ଆଜକାଲି କିଏ ଯଦି ପାସୱାର୍ଡ ପାସରି ଦେଲେ, ଜମିନ ପଟ୍ଟା ଥି ଅଲଗା କାହାର ନାଁ ଚଢ଼େଇ ଦେଲା ଲେଖେ ଟେନସନ ନଉଛନ୍। ପାସୱାର୍ଡ ଭୁଲି ହେଇଯାଇଛେ, ସଫ୍ଟୱେର ମରାମି ବେଲେ ସବୁ ଉଡ଼ି ଯିବା, କେତେ ଟେନସନ। ମୁଇଁ ଭାବ ଭାଇ, 5G ଥି ଜିଉଁଛୁଁ, କିନ୍ତୁ ଜହ ସେ ଜହ ହେଲେ ବି ଆଉ କିଛି ଦିନ ପରେ ଏଭରେଜ 60ରୁ 70 ଭିତରେ ହିଁ ରହେବା। ମାନେ ଏନଭାୟରନମେଣ୍ଟ ଯେନ୍ ହିସାବେ ତାର ମାନେ ପଲ୍ୟୁସନ ହେଲାନ, ଏଭରେଜ ଏତ୍କି ରହେବା। କିନ୍ତୁ ଆମର ଅଜା ଆଇ ମାନେ ବେଲେ ଖାଉଥିଲେ, ଥିର୍ ଟିକେ ପିଇଲେ କାମ କରି ଯାଉଛେ ବୋଲୁଥିଲେ, ସେମାନେ 120, 130 ତକ୍। ଆରେ ମୋର୍ I 97 ହେଲାନ, ମୁଇଁ କହିଲି ସେଞ୍ଚୁରୀ ମାରିକିରି ଯିବୁ କାଁ ବୋଇଲି ମୋର୍ ଆଇକେ। ତ ସେନ୍ତା ଅଛନ୍ ଭାଇ, ହେନ୍ତା ଷ୍ଟ୍ରଙ୍ଗ। ବାକି ଏଛେନ୍ର ଏନଭାୟରନମେଣ୍ଟ ଯେନ୍ ହିସାବେ ପଲ୍ୟୁସନ ହଉଛେ, ମୁଇଁ ତ କହେମି ସମସ୍ତଙ୍କୁ କି ଗଛ୍ ଲଗାବାର କଥା, ସମସ୍ତେ ଗଛ୍ ଜଗାବାର କଥା। ଆଜ୍ଞା, ଗୁଟେ ମୋର୍ ହିସାବେ ଯଦି ଆମର୍ ଓଡ଼ିଶାରେ ତ ଏନ୍ତେ ମଦ ବନ୍ଦ ନାଇଁ, ବେଲେ ମୋର୍ ହିସାବେ ଗୁଟେ କାମ କଲେ ଭଲ୍ ହେତା। ଯିଏ ଯଦି ଗୁଟେ ଗଛ୍ ଜଗାଲା ବୁତଲେ ମଦ ଦେତା କି ନି ଆଜ୍ଞା, 15 ଦିନେ ପୃଥିବୀ ଜଙ୍ଗଲ କରିଦେବେ ଆଜ୍ଞା। ଏତ୍କି ଅଛନ୍ ଆଜ୍ଞା, ସିରିୟସଲି। ଇମାନେ ଲକଡାଉନ ଥି କିଛି ମିଲୁ ନାଇଁ ମିଲୁ ହେଥିର୍ ଯୁଗାଡ଼ କରି ପକଉଥିଲେ। ଇଟା ଇଣ୍ଡିଆନ ଅନପୁରେ ଭାରତୀୟ ମାନେ କେନ୍ସିନୁ ବି ଯୁଗାଡ଼ ବସେଇ ଦେସନ୍ ନାଇଁ ଆଜ୍ଞା। ବାକି ମାର୍କେଟରେ ଏଛେନ୍ ଗୁଟେ ଜିନିଷଟେ ଟ୍ରେଣ୍ଡ ଚାଲିଛେ, ବହୁତ ଟ୍ରେଣ୍ଡ ଚାଲିଛେ କି ଘରେ ପେଟ୍ ଗୁଟେ ରଖୁଛନ୍, ମାନେ କୁକୁର ପଟେ ରଖୁଛନ୍ ଘରେ। କୁକୁର ପଟେ ଯେନ୍ତା ହେଲେ ତାର ନାଁ ପୁରା ପ୍ୟାର ସେ ଦେଇଥିସନ୍, ଅମକା ବାବୁ ବୋଲି କାଣା, ମୁଇଁ ନାଇଁ ଜାନି, ବାକି ରଖୁଛନ୍ ପଟେ ପଟେ। ମୁଇଁ ମୋର୍ ମା କେ ବି କହେଲି କି ଗୋ ମା, ସଭେ କୁକୁର ପଟେ ପଟେ ରଖଲେ ନ, ଆମେ ପଟେ ଆନୁ ନ ବୋଇଲି ଯେ ମୋର୍ ମା କହେଲା, ନାଇଁ ବେଟା, ତୁଇ ତ ଅଛୁ ବଏଲା। ହଁ, ମୋର୍ ମା କେନ୍ତା କହେଲା କେ ଜାନେ, ବାକି ମା ଆଏ ଜନମ କରିଛେ ବେଲେ ମିଛ୍ କହୁଥିବା କାଁ? ହଁ, ମା, ଯେନ୍ ମା ମାନେ କୁକୁର କହୁଛନ୍ କି ନି ଆମକୁ, ତମେ କନଫର୍ମ ହେଇଯାଅ ସେ ଜନମ କରିଛନ୍, ଠକୁଥିବେ। କୁକୁର ଆଉଁ ଆମେ। ତ ବାକି ଆଜକାଲି କୁକୁରର ଟ୍ରେଣ୍ଡ ହେଇଛେ, କିନ୍ତୁ ଗାଏ ପଟେ ଏଛେନ୍ ଯଦି କାହାର ଘରେ ରଖ ବଏଲେ କେନ୍ତେ ଟେନସନ, ଗୁହାଲ କେ ଫିକବା, ଗୁହାଲ କେ ଫିକବା ଗୋ। ହଁ, ଗାଏ ପଟେ ତ ରଖିଦେବ ଗୁରସ ପିଇବାର ଲାଗି, ଗୁହାଲ କେ ଫିକବା? ହେ ଗୁବର, ଇ ତୁମର ନୂଆ ବହ ଏମବିଏ କରିଛେ, ଗୁବର ଛିଁବା ହେ। କିନ୍ତୁ କୁକୁର ଗୁଁ ଫିକବାର ମଜା ଗୁଟେ ଅଲଗା ହେ। କୁକୁର ରଖବୁ ବୋଲେ ତ ଫିକବୁ ନା ଭାଇ। ଆର୍ ଆଜକାଲି ଆଜ୍ଞା ଦେଖବେ, ସକାଲ ପାଇଲେ ଯେତେ ବଡ଼ ଚାକରିଆ ହଉ, ଯେତେ ବଡ଼ ପଇସା ବାଲା ହେଇଥାଉ, ସକାଲ ପାଇଲେ କୁକୁର ପଟେ ଧରିକିରି ଏନ୍ତା ହଗେଇ ବାହାରୁଛେ। ସେ କୁକୁରର ଆଟିଚ୍ୟୁଡ ମନ୍ ନୁ ଯହ ଆଜ୍ଞା। ମୁଇଁ ତ ଭାବସି ଆର ଜନ୍ମେ ହେଲେ କୁକୁରଟେ ହେମି। ହଁ, ପୁରା ହାଇବ୍ରିଡ କୁକୁର ହେମି, ଏନ୍ତା କାଣା ଭାବୁଛୁ? କେନ୍ ଗୁଟେ କ୍ୟୁଟ ଟୁକେଲ ପାଖେ ହେମି। ଲମା ଲମା ବାଲ ବାଲା କୁକୁର। ହେତେ ବେଲେ ବି ମୋର୍ ନା ଜୋଜୋ ଥିବା, ଚିହ୍ନି ପକାବ ସବେ ଯେ ଏନ୍ତା। So, thank you so much. ଦେଖ, ମୁଇଁ ଏକଲା ଆଇଛେଁ ତ ମୋର ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ସ୍ପେଶାଲି ସ୍ୱାଭିମାନ ପରିବାରର ସବୁ କର୍ମକର୍ତ୍ତା ମାନଙ୍କୁ, ଆଗାଡ଼େ ବସିଥିବା ବୟୋଜ୍ୟେଷ୍ଠ ଗୁରୁଜନ ମାନଙ୍କୁ, ସମସ୍ତଙ୍କୁ ମୋର ଜୁହାର। ଆଉ ଇନ ମତେ ଭଲ ପାଉଥିବା ମୋର ସମସ୍ତଙ୍କୁ I love you. ତ ଗଲା ବେଲେ ଗୁଟେ ପଦେ କଥା କହିକିରି ଯିମି। କାଁ କରି ବେଲେ ମୋର୍ ଟିକେ ଅସୁବିଧା ଚାଲିଛେ, ତ ମୁଇଁ ଯାଉଛେଁ। ତ ଗଲା ବେଲେ ପଦେ କଥା କହେମି। ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। କାଲି ରାତି ବାସି ଶିକାର ଖାଇଦେଲି ଯେ ଚାରଟା ଝାଡ଼ା ହେଲା। Thank you so much. ବହୁତ ବହୁତ ଧନ୍ୟବାଦ। ଜୟ ମା ସମଲେଇ। ବହୁତ ବହୁତ ଧନ୍ୟବାଦ। ଆରୁ ଯେନ୍ ପଦଟା ଲାଷ୍ଟ କେ କହିଲେ ହେତି ଆର୍ ପଦେ କହବାର ପଡ଼ବା। ଯୋଗେଶ ଯୋଜୋ ଭାଇ ଲାଗି ଟିକେ ଜୋରଦାର ତାଲି ହେବାର କଥା। ଯୋଗେଶ ଯୋଜୋ କହିଲେ ସରକାରର ନାଁ ବି ପଦେ ବି ଯିବାର କଥା, ବିପକ୍ଷ ଦି ନାଁ ଯିବାର କଥା। ଇହାଦେ ମାଇଝି ମାନେ ବେଶୀ ଖୁଶ କେତେବେଲେ ହେଲେ, ଯେତେବେଲେ ସରକାର ଘୋଷଣା କଲେ ଯେ ସମସ୍ତ ମହିଳାମାନଙ୍କୁ ସୁଭଦ୍ରା ଯୋଜନା ଦିଆଯିବା, ସଭେ ଖୁସି ହେଲେ, ହଁ କି ନାଇଁ? କିନ୍ତୁ ଯେତେବେଲେ ସରକାର ଫେର 70ଟା ମଦ ଭାଟି ଖୁଲା ହେବା ବୋଇଲେ, ପିଲାମାନେ ଉସତ ହେଲେ, ମାଇଝି ମାନେ ଦୁଃଖ ହେଲେ। ସେତ୍କି ବେଲେ ତୁମେ ଯେନ୍ ପଦଟା କହେଲ, ହେଟା ବି କହବାର ପଡ଼ବା, ମାଇଝି ମାନେ କାଁ ହେଲେ ଦୁଃଖ? ଆରେ ପର୍ବତ ଉପରେ ଘର ବନେଇଥିଲି, ଧୁକା ଉଡ଼େଇ ନେଲା। ପର୍ବତ ଉପରେ ଘର ବନେଇଥିଲି, ଧୁକା ଉଡ଼େଇ ନେଲା। ଆରେ ମୋର୍ ପହଲା ସୁଭଦ୍ରା ପଇସା ସବୁ ମୋର୍ ଘଇତା ମଦ ପିଇ ଦେଲା। ଇଟାକେ ବୋଲସନ୍ ସରକାରର ରିସାଇକ୍ଲିଂ। ବହୁତ ବହୁତ ଧନ୍ୟବାଦ ଯୋଗେଶ ଭାଇ, ତାଙ୍କର ଭବିଷ୍ୟତ ଉଜ୍ଜଳ ହଉ। କୋଶଲ ମାଲ ଲାଗି ସେ ଯେତ୍କି ଲଢ଼ିଛନ୍, କମେଡି ଲାଗି ଯେତ୍କି ଲଢ଼ିଛନ୍, ସେ ହଉଛନ୍ ଆମର ସମସ୍ତଙ୍କ ଦିଲ ଭିତରେ ଖୁସି ଦେବାର ଗୁଟେ ମାଧ୍ୟମ। ଟିକେ ଜୋରଦାର ତାଲି ହେବାର କଥା। ସେ ଆସିକିରି ଆମର ସ୍ୱାଭିମାନ ପରିବାର ଥି ସାମିଲ ହେଲେ।